ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଗବାନଙ୍କର ଦୟାରୁ ଆପଣମାନେ ଭଲ୍ ଥିବେ, ଖୁସ୍ ଥିବେ। ଆମେ ବି ଭଲ୍ ଅଛୁଁ, ଖୁସିରେ ଅଛୁଁ, ସମସ୍ତଙ୍କର ଦିହ ପା ବି ଭଲ୍ ଅଛେ। ଆଉ ଆଜି ଗୁଟେ ହେଲ୍ଦି ଜିନିଷଟେ ବନାମା, ମୁଇଁ ଆପଣମାନଙ୍କର ସାଙ୍ଗେ ଇଟା ସେୟାର କରବାର୍ ଲାଗି ଚାହେଁଲି। ମୁଗରେ ବନାମା ଆମେ ପାଞ୍ଚ ଛଅ ପ୍ରକାରର ଲୁଣିଆ ଆଉ ମିଠା ଡିଶ୍, ବ୍ରେକଫାଷ୍ଟ ବୋଲୁନ୍। ଆପଣମାନେ ବ୍ରେକଫାଷ୍ଟରେ ବି ବନେଇ ପାରବେ ଆଉ ଅଧା ସ୍ନାକ୍ସରେ ବି ବନେଇ ପାରବେ, ଯେତେବେଲେ ଚାହେଲେ ଏନ୍ଜୟ କରିପାରବେ। ତ ମୋର୍ ଷ୍ଟାଇଲରେ ମୋର୍ ଟଚ୍ ଦେଇକରି ନୂଆ ନୂଆ ଭେରାଇଟିରେ ବନାମା ଆମେ ଗୁଟେ ବେଟରନୁ ପାଞ୍ଚ ଛଅ ପ୍ରକାରର ଡିସେସ୍। ତ ଚାଲୁନ୍ ଯିମା କିଚେନ୍‌କେ, ଏନ୍ଜୟ କର୍ମା ଆମର୍ ମୁଗରୁ ହେଲ୍ଦି, ଟେଷ୍ଟି, ପୁରା ମସ୍ତ ବ୍ରେକଫାଷ୍ଟ ମାନେ। ତ ଯିମା ଚାଲୁନ୍ କିଚେନ୍‌କେ। ଇଟା ଦେଖୁନ୍ ମୁଗ ଏ, ଇଟା ମୁଇଁ ନି ଧୁଇବାର୍ ତେଲ୍ ଜଷ୍ଟ ବୁତରେଇଛେଁ। ଆଉ ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ, ନି ବୁତରିବାର୍ ତେଲ୍ ବି ଜଷ୍ଟ ପାଣି ଦେଇଛେଁ, ପାଣି ଦେଇକରି ଦୁଇ ତିନ୍ ପୁର୍ ଧୁଇ ଦେମା। ଆରୁ ଇଟା ଦେଖୁନ୍ ଧୁଇ ଦେଇଛେଁ, ତାପରେ ବୁତରି ଗଲାନ, ବୁତରି ଗଲା ପରେ ବି ଆର୍ ପୁରେ ଦୁଇ ପୁର୍ ଧୁଇମା। ଆଉ ଇଟା ଦେଖୁନ୍ ମୁଇଁ କାଟିଛେଁ ଅଦା ଆଉ ଲେସୁନ୍ ଅଛେ, ଆଉ ଇଟା କଞ୍ଚା ମିର୍ଚା ଅଛେ, କଞ୍ଚା ମିର୍ଚା ପାଚି ଯାଇଛେ ବୋଲୁନ୍ ତ। ଆଉ ଇଟା ଲେସୁନ୍ ଅଛେ, ଆଉ ଇଟା ଜିରା ଅଛେ, 1 ଚାମଚ ବାଗି ଜିରା, ଆଉ ଅଦା ବନେ ଟିକେ ନେଇଛେଁ, ଆଉ କଞ୍ଚା ମିର୍ଚା ହେଟା ନେଇଛେଁ ତିନ୍‌ଟା, ଆଉ ଲେସୁନ୍ ପକେଇଦେମା। ଇଟା ଅଧାରେ ଆମେ ଇଟା ମାନେ ଅଧା ଗ୍ରାଇଣ୍ଡିଙ୍ଗ କର୍ମା ଇ ସବୁ ପକେଇକିରି, ଆଉ ଅଧାକେ ଆମେ ସାଧା ଗ୍ରାଇଣ୍ଡିଙ୍ଗ କର୍ମା। ଆମେ ଯେହେତୁ ମିଠାଟା ବି ବନାମା ନା, ବେଲେ ମିଠାଟା ଲାଗି ଅଧା ଯେନ୍ ଗ୍ରାଇଣ୍ଡିଙ୍ଗ କର୍ମା, ହେଟା ସାଧା କରି ଗ୍ରାଇଣ୍ଡିଙ୍ଗ କର୍ମା, ହେଥିରେ ଇ ସବୁ ନି ପକଉଁ। ଇଟା ଦେଖୁନ୍ ଗ୍ରାଇଣ୍ଡିଙ୍ଗ ହେଇଗଲାନ, ଇଟାକେ ଗୁଟେ ଜାଗାରେ କାଢ଼ିଦେମା ଆମେ। ଆଉ ବାକି ଅଧାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିକିରି ଆର୍ ଅଲଗା ଆଉ ଗୁଟେ ଜାଗାରେ କାଢ଼ିଦେମି ମୁଇଁ। ତ ଦେଖୁନ୍ ଇଟା ଯେନ୍ଥିରେ ଆମେ ପକେଇଥିନା ଅଦା, ଲେସୁନ୍ ସବୁ, ଇଟା ହେ ପିଠଉ ଏ। ତାପରେ ଇହାଦେ ଏଥିରେ ନୁନ୍ ପକେଇଦେମା, ପିଠା ବନାମା ଆମେ ସାଧା। ତ ନୁନ୍ ପକାମା ଟେଷ୍ଟ ଲାଗି, ଯେତ୍‌କି ଆପଣମାନଙ୍କୁ ଟେଷ୍ଟ ହିସାବେ ନୁନ୍ ପକାବେ। ତ ନୁନ୍ ପକେଇଦେମା, ପିଆଜ୍ ପକେଇଦେମା, ତାପରେ ପିଆଜ୍ ଟିକେ ଭଲ୍ ଲାଗ୍‌ସି। ଆଉ ଅଦା, ଲେସୁନ୍ ଆଉ କଞ୍ଚା ମିର୍ଚା ତ ପକେଇଛୁଁ। ଆଉ ଟିକେ ଯଦି ପସନ୍ଦ କରବେ ବେଲେ ବି ପକାବେ ପିଆଜ୍, ଜହ ଟିକେ ପକାଲେ ଟେଷ୍ଟି ଲାଗ୍‌ସି। ବେଲେ ମତେ ଥଣ୍ଡା ହେଇଥିଲା ତ ମୁଇଁ ହେଥିଲାଗି ବେଶୀ ପିଆଜ୍ ଏଡ଼୍ ନି କରି, ଥଣ୍ଡା ଥୁଣ୍ଡି ବଢ଼୍‌ସି ବୋଲସନ୍, ହେଥିର୍ ଲାଗି। ଆଉ ଏଇଟା ପିଠା ଗୁଟେ ବନଉଛେଁ, ଫାର୍ଷ୍ଟ ସାଧା ସିମ୍ପଲ୍ ରେସିପି ଗୁଟେ ଦେଖମା। ପିଆଜ୍ ଆଉ ଏଥିରେ କଞ୍ଚା ମିର୍ଚା, ଧନିଆ ପତର୍ ସବୁ ଯାଣା ଚାହେଁବେ ପକେଇ ପାରବେ। ତ ଗୁଟେ ଗୁଟେ କରି ଦେଖମା ଆମେ। ଇଟା ଦେଖୁନ୍ ଆମର୍ ପିଠା ଲାଲ୍ ହଉଛେ ନ, ଉଲ୍ଟେଇ ଦେମା, ତାପରେ ବଢ଼ିଆ ଲାଗ୍‌ସି, ହେଲ୍ଦି, ଟେଷ୍ଟି। ତେଲ୍ ବି ଟିକେ ନ ଦେଇଛେଁ ମୁଇଁ, ପୁରା ବହୁତ କମ୍ ତେଲ୍‌ରେ ହେଲ୍ଦି ଆଉ ଟେଷ୍ଟି ପିଠା ଆମର୍ ରେଡ଼ି ହେଇଗଲା ଦେଖୁନ୍। ଆଉ ମୁଇଁ ଘିରେ ବନଉଛେଁ ଇଟା ସବୁ। ଦେଖୁନ୍ ଘିଅ ଏ, ଘିଅ ଟିକେ ଉପରେ ବି ଦେଇଦେମା, ସୁଖା ସୁଖା ଲାଗ୍‌ବା ନା ନି ହେଲେ। ତ ଦେଖୁନ୍ ଘିଅ ଟିକେ ଦେଇକିରି ଇଟାକେ ଉଲ୍ଟେଇକି ଲାଲ୍ ଲାଲ୍ କରି ସେକମା। ଆଉ ଇଟାକେ ଆପଣମାନେ ଯେଁଥି ଚାହେବେ ଏନ୍ଜୟ କରିପାରବେ, ଚଟନୀରେ ହଉ କି ତରକାରୀରେ ବି ବଢ଼ିଆ ଲାଗ୍‌ସି, ଟେଷ୍ଟି ଲାଗ୍‌ସି। ଆଉ ଗୁଟେ ପିଠା ହେଇଗଲା ଆମର୍, ଆଉ ଗୁଟେ ପିଠା ବନେଇଦେମା ଆମେ। ଦୁଇଟା ପିଠା ବନାମା। ଇଟା ମୋର୍ ବ୍ରେକଫାଷ୍ଟରେ ବନଉଛେଁ ମୁଇଁ। ଇଟା ମୋର୍ ଟୋଟାଲ୍ ଇଟା 6-7 ଦିନର୍ ଭିଡ଼ିଓ ଏ, ମାନେ ଯେନ୍ ଦିନ ମୁଇଁ ବ୍ରେକଫାଷ୍ଟ ଇଟା ଇଥିରୁ ଯାଣା ବନଉଥିନି, ସେ ଦିନଟା ସୁଟ୍ କରିକି ରଖୁଥିନି ଆଉ ସେୟାର କରୁଛେଁ। ବେଲେ ଦିନେକେ ତ ଇ ସବୁ ଆଇଟମ୍ ବନେଇକିରି ଖାଇ ନି ହୁଏ ନା, ହେଥିର୍ ଲାଗି। ତ ଇଟା ମୋର୍ ଫାର୍ଷ୍ଟ ମୁଇଁ ଇଟା ବନେଇଥିନି। ଆଉ ଇଭିନିଂରେ ବି ଦିନେ ବନେଇଥିନି, ଯେନ୍‌ଟା ଇଭିନିଂରେ ବନେଇଥିନି ହେଟା ବତାମି ମୁଇଁ। ଆଉ ଦେଖୁନ୍ କେତେ ସୁନ୍ଦର କଲର୍ ଦିଶୁଛେ। ଆଉ ମୁଇଁ ସୁଢ଼ା ସୁଢ଼ି କିଛି ନି ଦେଇ, ଆପଣମାନେ ଚାହେଁବେ ବେଲେ ସୁଢ଼ା ଏଡ଼୍ କରିପାରବେ। ମୁଇଁ ହେଲ୍ଦି ଭଲ୍ ଏ ନା, ହେଥିର୍ ଲାଗି ସୁଢ଼ା ଏଡ଼୍ ନି କରି। ଆଉ ହେନ୍ତା ହିଁ ଇଟା ବହୁତ ସଫ୍ଟ ବନସି ଆଉ ଟେଷ୍ଟି ଲାଗ୍‌ସି, ହେଥିର୍ ଲାଗି ବି ଆପଣମାନଙ୍କର ଇଚ୍ଛା, ଆପଣମାନେ ଚାହେଲେ ଏଡ଼୍ କରିପାରବେ। ଇଟା ଗୁଟେ ଦିନର୍ ବ୍ରେକଫାଷ୍ଟ ସରଲା। ମୁଇଁ ଇଟା ତରକାରୀ ସାଙ୍ଗେ ଖାଇଥିଲି, ବାକି ମୁଇଁ ଆପଣମାନଙ୍କୁ ତରକାରୀ ଆଉ ନି ଦେଖେଇନ। ଦୁଇଟା ପିଠା ବନେଇଥିଲି ମୁଇଁ ଇଟା ବ୍ରେକଫାଷ୍ଟରେ। ଆଉ ଇଟା ଆଉ ଦିନେ ବନେଇଥିନି, ଇଟା ସେ ପିଠଉ ପିଆଜ୍ ଆଉ ଯେନ୍ ଦେଇଥିନା ସବୁ। ଆଉ ଇଟା ଦେଖୁନ୍ ଆଲୁ ମସଲା ଟିକେ ଅଛେ, ଆଉ ଚଟନି ବନେଇଛେଁ ହେଟା ମୁଇଁ, ଡାଲି ଚଟନି ଏ, ବୁଟ ଡାଲିର ଚଟନି। ଆଉ ଇଟା ଅପମର ଛାଞ୍ଚ, ଇଟା ତ ଆପଣମାନେ ଦେଖିଛନ୍, ମୁଇଁ ତ ବହୁତ ଥର ଆପଣମାନଙ୍କର ସାଙ୍ଗେ ସେୟାର କଲିନ। ତ ଏଥିରେ ଦେଖୁନ୍ ବେଶୀ ନି ବନେ, ମୁଇଁ ମୋର୍ ଏକଲା ଲାଗି ବନଉଛେଁ ନା, ତ ହେଥିର୍ ଲାଗି କମ୍ ବନାମା ଆମେ। ଇଟା ମୁଇଁ ଇଭିନିଂରେ ବନେଇଥିନି, ଇଭିନିଂ ସ୍ନାକ୍ସ ହିସାବେ। ତ ଇଟା ଦେଖୁନ୍, ଥରେ ବେଟର ଦେଇଦେମା ଆଉ ଆଲୁ ପୁର ଟିକେ ଦେଇଦେମା, ବହୁତ ଟେଷ୍ଟି ଲାଗ୍‌ସି, ବହୁତ ହିଁ ସବକର୍ନୁ ବେଶୀ ଟେଷ୍ଟି ମତେ ଇଟା ଲାଗ୍‌ସି। ଆପଣମାନେ ଟ୍ରାଏ କରବେ ଘାଏ, ଅଲଗାଟା ଟ୍ରାଏ କରୁନ୍ କି ନି କରୁନ୍, ଇଟା ବାକି ସିଓର ଟ୍ରାଏ କରବେ, ମସ୍ତ ପୁରା, ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ଏନ୍ତା ଏନ୍ତା ବେଟର ଦେଇଦେମା, ତାର୍ ଉପରେ ଆଲୁ ପୁର୍ ଟିକେ ଟିକେ ଦେଇଦେମା, ପୁରାପୁରି ବରା ବାଗିର୍ ଲାଗ୍ସି, ମସଲା ବରା ବାଗିର୍। ଆଉ ମସଲା ବରାର ରେସିପି ଆପଣମାନକର୍ ସାଙ୍ଗେ ସେୟାର କରମି ମୁଇଁ। ବେଲେ ମତେ ଇ ଖାଁସି ଖୁସା ହେଇଯାଉଛେ ତ, ବେଲେ ବିରି ଜିନିଷ୍ ନି ଖାଏବାର୍ ନା, ହେଥିର୍ଲାଗି ମୁଇଁ ମସଲା ବରା ସେୟାର ନି କରି ପାରବାର୍। ବହୁତ ଟେଷ୍ଟି ଲାଗ୍ସି, ପୁରା ୟମ୍ମି। ଆଉ ଦେଖୁନ୍, ଏନ୍ତା ବନେଇଦେମା ସବୁକେ, ସବୁକେ ଦେଇଦେମା ଏନ୍ତା, ଆଉ ଢାବିଦେମା। ତାପରେ ଆମେ ଇଟାକେ ଲାଗ୍ବା ଟିକେ ସିମ୍ରେ ବନାବେ। ଦେଖୁନ୍, ଢାବିଦେମା 2-3 ମିନିଟ୍, ତାପରେ ଇଟା ଉଲ୍ଟେଇ ଦେମା। ତାପରେ ଆର ପଟ, ଉଲ୍ଟିଆ ସାଇଡ଼୍ରେ ବି ସେକିଦେମା, ହେନ୍ତା ଦୁଇ ସାଇଡ଼୍ରେ ସେକିଦେମା। ଆଉ ଇଟାକେ ବି ଚଟନି ସାଙ୍ଗେ ବହୁତ ଟେଷ୍ଟି ଲାଗ୍ସି, ତରକାରୀ ସାଙ୍ଗେ ବି ଖାଇପାରବେ ଆପଣମାନେ, ବହୁତ ହିଁ ଟେଷ୍ଟି ଲାଗ୍ସି। ସାଧା ବି ଖାଇଲେ ପୁରା ବରା ବାଗିର୍। କଲର୍ ଦେଖୁନ୍ କେତେ ସୁନ୍ଦର ହେଇଛେ। ବହୁତ ଟେଷ୍ଟି ଲାଗ୍ସି ଫ୍ରେଣ୍ଡମାନେ। ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଟ୍ରାଏ କରବେ ଘାଏ, ଆଉ ବନାସନ୍ ଯଦି ଏନ୍ତା ବେଲେ ମତେ କମେଣ୍ଟ କରବେ। ପୁରା ବରାର ମାନେ ହେଲ୍ଦିୟର ଭର୍ସନ୍ ଏ, ବହୁତ ଭଲ୍ ଲାଗ୍ସି। ଦେଖୁନ୍, ଇଟା ମୁଇଁ ସେକିଦେଲିନ ଦୁହି ସାଇଡ଼୍ରେ, କାଢ଼ିଦେମା। ତାପରେ ଆମେ ଦୁହି ଆଡ଼େ ହେଇଗଲା ପରେ, ଦେଖୁନ୍, ଏଦେ ହେଇଗଲାନ, ଆଉ କାଢ଼ିଦେମା। ଚଟନି ତ ବନେଇଛେଁ, ଆପଣମାନଙ୍କୁ ଦେଖାନି, ବୁଟ ଡାଲିର ଚଟନି। ଆମେ ତେଲ୍ ବି କେତେ କମ୍ ଦେଇଥିନା, ଘିଅ ଦେଇଥିନା ଆମେ। ଆପଣମାନେ ଚାହିଁଲେ ତେଲ୍ ଦେଇପାରବେ, ବଟର୍ ବି ଦେଇପାରବେ, ଆପଣମାନଙ୍କର ଇଚ୍ଛା, ଯେନ୍ତା ଲାଗ୍ବା ହେନ୍ତା ବନାବେ। ଦେଖୁନ୍, ଦୁଇ ଆଡ଼େ ହେଇଗଲାନ ପୁରା ମସ୍ତ। ଇହାଦେ କାଢ଼ିଦେମା ଆଉ ସର୍ଭ କର୍ମା ଆମର୍ ଅପମ୍ କୁନୁ କୁନୁଟା। ବହୁତ ଟେଷ୍ଟି ଲାଗ୍ସି କୁନୁ କୁନୁ ବରା। ଏଟା ମୁଇଁ ତରକାରୀ ଟିକେ ନେଇଯାଇଛେଁ, ଆପଣମାନେ ଚାହିଁଲେ ଆପଣମାନଙ୍କୁ ଯାଣା ପସନ୍ଦ ସେଥିରେ କରିପାରବେ। ଆଉ ଏଟା ଚଟନି ବି ନେଇଯାଇଛେଁ, ଟମାଟୋ ସସ୍ରେ ବି ବଢ଼ିଆ ଲାଗ୍ସି, ଟମାଟୋ ଚଟନିରେ ବି ଭଲ୍ ଲାଗ୍ସି, ଆଉ ଗ୍ରୀନ୍ ଚଟନିରେ ବି ଆପଣମାନେ ଚାହିଁଲେ ଏନ୍ଜୟ କରିପାରବେ। ଆପଣମାନଙ୍କର ଇଚ୍ଛା। ମାଉଥ ୱାଟରିଂ ଅପମ୍ ରେଡ଼ି ହେଇଗଲା ଆମର୍। ବହୁତ ଟେଷ୍ଟି, ହେଲ୍ଦି ପୁରା ଲାଗ୍ସି। ଆଉ ଇଟା କ୍ରିସ୍‌କେ କହେନି, ଧରିଦେ ଟିକେ ରେ ବେଟା, ଟିକେ ଫାଡ଼ି କରି ଦେଖେଇଦେମା ଫ୍ରେଣ୍ଡମାନଙ୍କୁ ବଏନି ଯେ ଇଟା ଧରିଛେ, ତାପନେ ସୁଟ୍ କରୁଛେ, ତାର୍ ହାତ୍ ବି ଟିକେ ପଲେଉଛେ ଦେଖୁନ୍। ଆଉ ଦେଖୁନ୍ କେତେ ସୁନ୍ଦର ଦିଶୁଛେ ପୁରା ଭିତରେ। ଭଲ୍ ଲାଗ୍ସି। ଆଲୁ ମସଲା ଥିସି ନା, ହେଥିର୍ ଲାଗି ଟେଷ୍ଟି ଲାଗ୍ସି। ଆଉ ପୁରା ଗରମ ଲାଗୁଛେ, ବହୁତ ଗରମ। ଆଉ ମୁଇଁ ଇହାଦେ ଭଏସ୍ ଓଭର୍ କରୁଛେଁ ଯେ ମତେ ଇହାଦେ ଖାଇବାର୍‌କେ ବି ମନ୍ ଲାଗୁଛେ। ବେଲେ ଇଟା ରାତି ହେଇଛେ। ଆଜି କେତେ ତାରିଖ? ଆଜି ଆଜି 21 ତାରିଖ। 21 ତାରିଖ ରାତ ବାଜିଛେ, ଇଟା 10 ବାଜିକରି 40 ମିନିଟ୍ ହେଇଛେ, ତ 11 ବାଜୁଛେ ନ ବୋଲୁନ୍। ଇଟା ଆଉ ଗୁଟେ ରେସିପି ଦେଖୁନ୍। ଇଟା ସେ ଆଉ ଗୁଟେ ପିଠଉ ଯେନ୍ ହେଟା ବନେଇଥିନା କିନି ଆମେ, ବିନା ଯେନ୍ ଅଦା ଲେସୁନ୍ ଦେଲାଟା, ହେ ପିଠଉ ନେଇଛେଁ। ଇଟା ଗାଜର ଟିକେ କୁରି ଦେଇଛେଁ, ଆଉ ଇଟା କ୍ୟାପ୍ସିକମ୍ ଟିକେ ପୁରା ବାରିକ୍ ବାରିକ୍ କାଟିଛେଁ। ଇଟା ନଡ଼ିଆ ଏ, କଷି ନଡ଼ିଆ ପୁରା ଯେନ୍ ପଇଡ଼ରଟା, ହେ ନଡ଼ିଆ ଏ। ଆଉ ଇଟା ଟମାଟୋ, ଇଟା ଅଦା ଟିକେ ଗ୍ରେଟ୍ କରିଦେଇଛେଁ, ଇଟା କଞ୍ଚା ମିର୍ଚା ଗୁଟେ, ଆଉ ଇଟା ଟମାଟୋ ଟିକେ, ପିଆଜ ଟିକେ, ଆଉ ଇଟା ମିସିଙ୍ଗା ପତର୍ ଟିକେ। ଆପଣମାନେ ଚାହେଲେ ଇନ ଧନିଆ ପତର୍ ବି ଆଡ଼୍ କରିପାରବେ। ଆଉ ମୁଇଁ ପୁରା ଟିକେ ନ ପିଠଉ ନେଇଛେଁ, ବେଶୀ ନି ବନଉ ଆମେ, ଗୁଟେ ପିଠା ବନାମା ଖାଲି। ହେଲ୍ଦି ପିଠା ଦେଖୁଛନ୍ କେତେ ଭେଜିଟେବୁଲ୍ ପକେଇକିରି ବନଉଛୁ ନା, ଆଉ ପିଠଉ ତ ଟିକେ ନ ନେଇଛୁ ଆମେ। ବହୁତ ହେଲ୍ଦି ଆର୍ ବହୁତ ଟେଷ୍ଟି ପୁରା। ମାଉଥ ୱାଟରିଂ, ବହୁତ ଟେଷ୍ଟ ଲାଗ୍ସି, ମତେ ଭଲ୍ ଲାଗ୍ସି ଏନ୍ତା ପିଠା ମାନେ। ଆଉ ତେଲ୍ ଟିକେ ବି ଦେଇ ଦେଇଛେଁ, ଏଇଟା ମୁଇଁ ତେଲ୍ ଦେଇଛେଁ, ଘିଅ ନି ଦେଇ। ତ ଏଇଟା ସବୁକେ ମିଶେଇ ଦେମା, ଭଲ୍ କରି ଆମେ ଫେଣ୍ଟି ଦେମା ଟିକେ। ଏଥିରେ ବି ସୁଢ଼ା ମୁଇଁ ଆଡ଼୍ ନି କରବାର୍, ଆପଣମାନେ ଚାହିଁଲେ ସୁଢ଼ା ଆଡ଼୍ କରିପାରବେ, ଆପଣମାନଙ୍କର ଇଚ୍ଛା। ଆଉ ଆପଣମାନେ ଚାହିଁବେ ବେଲେ ଏଥିରେ କେନ୍ ଭେଜିଟେବୁଲ୍ ବି ଆଡ଼୍ କରିପାରବେ, ଯେନ୍ତା କି ମଟର ଚଣା, ଗ୍ରୀନ୍ ମଟର ଯେନ୍ ମିଲସି, ହେଟା ବି ଆଡ଼୍ କରିପାରବେ। ଶୀତ୍ ମାସେ ଟିକେ ଭଲ୍ ମିଲସି। ଆଉ ତାୱା ମୁଇଁ ଗରମ କରିଦେଇଥିନି, ହେଥିରେ ତାପରେ ପିଠାକେ ଦେଇଦେମା, ଟିକେ ଫେଲେଇ କରି ଦେମା, ବେଶୀ ମୁଟା ନି କରୁଁ, ପତଲା ହେଲେ କ୍ରିସ୍ପି ହେସି ଆଉ ଟେଷ୍ଟି ଲାଗ୍ସି। ଆଉ ଫୁଲକୋବି ଚାହେଲେ ଆଡ଼୍ କରିପାରବେ, ପତରକୋବି ଚାହେଲେ ଆଡ଼୍ କରିପାରବେ। ଦେଖୁନ୍, ଇଟା ସାଇଜ୍ କରିଦେଇଛେଁ, ଆଉ ଟିକେ ଢାବି ଦେମା, 2 ମିନିଟ୍ ଲାଗି ଢାବି ଦେଲେ ଭଲ୍ ହେସି, ଟିକେ ସିଝିଯିବା ନା, ଆମେ ଭେଜିଟେବୁଲ୍ ଟିକେ ପକେଇଛୁଁ ହେଥିର୍ ଲାଗି। ଆଉ ପିଠାକେ ଦେଖୁନ୍, ଉଲ୍ଟେଇ ଦେନାନ, କେତେ ସୁନ୍ଦର ଦିଶୁଛେ ଦେଖୁନ୍, ପୁରା ବହୁତ ଟେଷ୍ଟି ଲାଗୁଥିଲା। ଏଟା ମୁଇଁ ଆଉ ଦିନେ ବନେଇଥିନି, ଏଇଟା ମୋର୍ ସକାଲର୍ ବ୍ରେକଫାଷ୍ଟରେ ବନେଇଥିନି। ଆଉ କ୍ରିସ୍ ତ ଏପୁଲ୍ ଖାଏଲା, ଆପଣମାନେ ତ ଜାନିଛନ୍, କ୍ରିସ୍ ନି ପସନ୍ଦ କରେ ଏନ୍ତା ଜିନିଷ୍ ମାନେ। ତ ଭେଜିଟେବୁଲ୍ ପକେଇକିରି ବନାଲେ ମତେ ବେଶୀ ଭଲ୍ ଲାଗ୍ସି। ଯେନ୍ ଜିନିଷ୍ ବି ହଉ, ମୁଇଁ ବିରିରେ ବି, ବିରି ପିଠଉରେ ବି ଏନ୍ତା ଭେଜିଟେବୁଲ୍ ପକେଇକିରି ବନାସି, ସାଧା ପ୍ରାୟ ନି ବନେ। ଆଉ ଦୁଇ ଆଡ଼େ ପୁରା ଲାଲ୍ କରି ସେକିଦେମା, ପୁରା ବଢ଼ିଆ ମସ୍ତ କରି ଦେଖୁନ୍। ଆଉ କେତେ ଭଏସ୍ ଓଭର୍ କର୍ମି ଫ୍ରେଣ୍ଡମାନେ, ଆପଣମାନେ ଦେଖୁନ୍, ଏନ୍ଜୟ କରୁନ୍। ମୁଇଁ ଟିକେ ମ୍ୟୁଜିକ୍ ଦେଇ ଦଉଛେଁ ଇନ। ଆମର୍ ପିଠା ରେଡ଼ି ହେଇଗଲା ଦେଖୁନ୍। ଆଉ ମୁଇଁ ଇଟା ଚଟନି ସାଙ୍ଗେ ଖାଉଛେଁ। ଆପଣମାନେ ଚାହେଲେ ସସ୍‌ରେ ବି ଖାଇପାରବେ କି ଗ୍ରୀନ୍ ଚଟନି କି ଟମାଟୋ ଚଟନିରେ ବି ଖାଇପାରବେ। ଇଟା ଆଉ ଦିନେ ବନଉଛେଁ। ଗୁଡ଼, ଇଟା ମୋର୍ ଗୁଡ଼ର ଡବାରୁ ଦେଖେଇ ଦଉଛେଁ ନ ଆପଣମାନଙ୍କୁ। କାଢ଼ିଦେମା 2-3 ଚାମଚ, ମିଠାଟା ବନାମା ଆମେ ଆଜି। ମିଠା ପୁରା ବରା ବାଗି ଲାଗ୍ସି, ଟେଷ୍ଟି ଲାଗ୍ସି। ତ ମିଠାଟା ଟିକେ ବନାମା। ଏଦେ ଦେଖୁନ୍, ମିଶେଇଦେମା। ମୁଇଁ ଅଧା ପିଠଉରେ ମିଶଉଛେଁ, ସବୁରେ ନି ମିଶାବାର୍। ଆଉ ଇଥି ଏକା ବନେଇ ଦଉଛେଁ ନ। ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଟ୍ରାଏ କରବେ ଘେ, ବହୁତ ଭଲ୍ ଲାଗ୍ସି। ଇଟା ଘିଅରେ ବନାମା ଆମେ, ମିଠାଟା ବନାମା ତ ଘିଅରେ ବହୁତ ଭଲ୍ ଲାଗ୍ସି। ଆଉ ଇଟାକେ ବନେଇ ସାରିଲା ପରେ ଆପଣମାନେ ଗୁଡ଼ର ଶିରା ଟାଇପ୍‌ର ବନେଇକିରି ହେଥିରେ ପକାଲେ ବି ପୁରା ବରା ବାଗି ଲାଗ୍ସି, ରସବରା ବାଗିର୍। ତ ମୁଇଁ ଆଉ ନି କରିନ ହେନ୍ତା, ମୁଇଁ ଡାଇରେକ୍ଟ ଗୁଡ଼ ପକେଇଦେନି ଆଉ ବନେଇ ଦଉଛେଁ। ଆପଣମାନେ ନାହେଲେ ଏନ୍ତା ସାଧା ବରା ବନେଇକରି ଗୁଡ଼ର, ଆମେ ଚିନି ଶିରା ଯେନ୍ତା ବନାସୁଁ, ହେନ୍ତା ଚିନି ଶିରା ଟାଇପ୍‌ର ବନେଇକରି ବି ହେଥିରେ ପକେଇଦେବେ ବେଲେ ପୁରା ବରା ବାଗି ଲାଗ୍ବା। ଆଉ ଦେଖୁନ୍, ଇଟା ଟିକେ ଟିକେ ବେଟର୍ ଦେଇଦେମା। ମୁଇଁ ବେଶୀ ନି ବନାବାର୍, କମ୍ କମ୍ ବନଉଛେଁ, ଏକ୍ଲା ଲାଗି ବନଉଛେଁ ତ, ହେଥିର୍ ଲାଗି। ଆଉ ଇଟା ଟିକେ ଆମେ ଗୁଡ଼ ଦେଇଛୁଁ ବେଲେ ଟିକେ ଭଲ୍‌ସେ ନି ଉଠେ, ଲଟକିସି ଟିକେ, ଆଉ ଟିକେ ବ୍ଲାକ୍ କଲର୍ ହେସି, ହେଟା ତ ଆପଣମାନେ ଜାନିଥିବେ। ଦେଖୁନ୍, ଇଟା ସବୁ ସଜେଇ ଦେଇଛେଁ ମୁଇଁ, ଅଙ୍ଗୁର ଟିକେ ଦେଇ ଦେଇଛେଁ। ଆଉ ସବୁ ବରା ପାଞ୍ଚଟା ହେଇଗଲା ଆମର୍ ରେଡ଼ି। ଆଉ ଡାଳିମ୍ବ ମଞ୍ଜି ଟିକେ ଥିଲା ମୋର୍ନ, ସୁନ୍ଦର ଦିଶବା ବୋଲିକରି ଟିକେ ସଜେଇ ଦେଇଛେଁ। କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍, ମସ୍ତ ପୁରା। ଆଉ ଟେଷ୍ଟ ବି ବହୁତ ଭଲ୍ ଲାଗ୍ସି, ମିଠା ମିଠା ଲାଗ୍ସି, ବରା ଟାଇପ୍‌ର ଲାଗ୍ସି, ଭଲ୍ ଲାଗ୍ସି। ଆଉ ବାକି ପିଠଉକେ ଇଟା ଆଉ ଗୁଟେ ଡିଶ୍ ବନେଇଦେମା। ଦେଖୁନ୍, ପୁରା ଫେଣ୍ଟି ଦେଇଛେଁ ମୁଇଁ, ସୁଢ଼ା ସୁଢ଼ି ବିଲକୁଲ ବି ନି ଦେଇ, ଆଉ ଟିକେ ପାଣି ଦେଇଦେନି। ଆଉ ଫେଣ୍ଟି ଦେଇଛେଁ, ନୁନ୍ ପକେଇ ଦେଇଛେଁ, ଆଉ ସାଧା ଆଉ କିଛି ନି ଦେଇ। ଆଉ ଇଟାକେ ଓଭନ୍‌ରେ ବେକ୍ କରିଦେମା ଆମେ। ଢୋକଲା ଟାଇପ୍‌ର ବନଲୁନ୍, ଢୋକଲା ଟାଇପ୍‌ର ଲାଗ୍ସି, ଟେଷ୍ଟି ଲାଗ୍ସି। ତ ଇଟାକେ ବେକ୍ କରିଦେମା, 15 ମିନିଟ୍ ଲାଗି ମୁଇଁ ବେକ୍ କରିଥିନି। 10 ମିନିଟ୍ ଲାଗି କରିଥିନି ଯେ ନି ହେଲା, ଫେର୍ ପଛେ 5 ମିନିଟ୍ କରିଥିନି ଆରୁ। ଆଉ ଇଟା ଚିନି ଆଉ ସେ ତାର୍ ପାଣି ଦେଇଛେଁ ମୁଇଁ, ନି ପରଝିନ, ଆପଣମାନେ ଚାହେଲେ ଇଟାକେ ତଡ଼କା ବି ଦେଇପାରବେ, ଆପଣମାନଙ୍କର ଇଚ୍ଛା। ମୁଇଁ ଖାଲି ଚିନିର ଆଉ ନୁନ୍ ଆଉ ଲେମ୍ବୁର ଶିରା ବନେଇଥିନି ଆଉ ଇଟା ଦେଇ ଦେଇଛେଁ, ଟିକେ ଉଦା ଉଦା ଦିଶୁଛେ ଦେଖୁନ୍। ତ ଇଟା ରେଡ଼ି ହେଇଗଲା। ଆଉ ବାକି ସବୁ ପିକ୍ ମାନେ ବି ଦେଇ ଦେଇଛେଁ। ଆପଣମାନେ ଭିଡ଼ିଓ ଲାଷ୍ଟ ତକ୍ ଏନ୍ଜୟ କରୁନ୍। ଦେଖଲେ ତ ଫ୍ରେଣ୍ଡମାନେ, ଆମେ ତ କେତେ ପ୍ରକାର ମୁଗର ବ୍ରେକଫାଷ୍ଟ ଆଇଟମ୍ ବନାନା। ଆପଣମାନଙ୍କୁ କେନ୍ଟା ଭଲ୍ ଲାଗଲା ସବୁଥିରୁ ବେଶୀ ବତାବେ, ମତେ କମେଣ୍ଟ କରବେ। ସବୁ ଯାକ ହେଲ୍ଦି ଆଉ ଟେଷ୍ଟି ପୁରା ଲାଗୁଥିଲା। ଆପଣମାନଙ୍କୁ କେନ୍ଟା ବେଶୀ ଭଲ୍ ଲାଗଲା କମେଣ୍ଟ କରବେ। ଭିଡ଼ିଓଟା ଭଲ୍ ଲାଗିଥିବା ବୋଲି ଆଶା କରୁଛେଁ। ଆଉ କାମରେ ଆସବା ଆପଣମାନଙ୍କର ବୋଲି ବି ଭାବୁଛେଁ, ଯେହେତୁ ମୁଗଟା ପ୍ରୋଟିନ୍ ଏ ଆଉ ବହୁତ ହେଲ୍ଦି ଏ, ଆପଣମାନେ ବି ଜାନିଛନ୍, ହେଟା ମୁଇଁ କାଣା ବତାମି ଆପଣମାନଙ୍କୁ ଆରୁ। ଆଉ ତ ଆପଣମାନେ ଟ୍ରାଏ କରବେ, ଯେନ୍ଟା ଭଲ୍ ଲାଗଲା ବେଶୀ ସେଟା ପହେଲା ଟ୍ରାଏ କରବେ, ଆଉ ମତେ କମେଣ୍ଟ କରବେ କେନ୍ତା ଲାଗଲା ଯେ। ଆଉ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରିଦେବେ ଆପଣମାନଙ୍କର ଫ୍ୟାମିଲି ମେମ୍ବର, ଫ୍ରେଣ୍ଡ ସର୍କିଲରେ, ଆଉ କମେଣ୍ଟ ବି କରବେ ମତେ। ଆଉ ବହୁତ ସାରା ସପୋର୍ଟ କରୁନ୍ ପ୍ଲିଜ୍ ଆପଣମାନେ। ଆଉ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବହୁତ ସାରା ଧନ୍ୟବାଦ ଆପଣମାନଙ୍କୁ। Thank you so much. ଯେନ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତାଲି ଆଉ ଦେଖୁଛନ୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଆଉ ଯେନ୍ ମାନେ ଅଲରେଡ଼ି ମୋର୍ ଫ୍ୟାମିଲିର ମେମ୍ବର ଆନ୍, ସେମାନଙ୍କୁ ବି ବହୁତ ସାରା ଧନ୍ୟବାଦ। ଏନ୍ତା ମୋର୍ ସାଙ୍ଗେ ସବୁବେଲେ ଆପଣମାନେ ଥାଉନ୍, ମୋର୍ ସାଥ୍ ଦଉନ୍, ତ ଆମେ ଆଗକେ ବଢ଼ି ପାରମା। ଆଉ ନୂଆ ଗୁଟେ ବ୍ଲଗ୍ରେ ଦେଖା ହେମା, ହେତ୍କି ବେଲେ ତକ୍ ବାଏ ବାଏ।